ନନୀ ଲୋ, ଏ ନନୀ, କେନ୍ତା କର୍ମା ଲୋ ବନି? ହେଥିର୍ ଲାଗି ତ ଚିନ୍ତା ପଶିଛେ। କେତେବେଲୁ କେନ୍ତା ଲାଗୁଛେ? ମନେ ଛନେ ହେଲାନ, ଆଉଲ ଦାଉଲ ଡହ ବି ଗଲା କି ସରମ ଝାଲ ଦେଇଦେଲାନ। ସତେ କେଁ? ହେନ୍ତା କେଁ? ବାବୁ ଗୋ, କଥାଟେ ପଚରଉଛେଁ ତାହେଲେ କହେବ। ଏ ନନୀ, ପଚରାମ ତାହେଲେ ନାଇଁ କାଁ? ଆରେ ବାଙ୍ଗ ଟୋ ଟାଙ୍ଗ ଟୋ କେଇ କରି ସୁନା ଯାଏସି ପହରା ଲଗ। ଏ ମୋର୍ ସୁରୁ ପିଲା ଗୋ, ଏ ମୋର୍ ନନ୍ଦର ବଲା ଗୋ, ବାବୁ, ଆର୍ କଥାଟେ ପଚାରୁଛେଁ କହ। ନନୀ ଲୋ, ପଚରାମା ତାହେଲେ ନାଇଁ କାଁ? ଆର୍ ବାଙ୍ଗ ଟୋ ଟାଙ୍ଗ ଟୋ କେଇ କରି ସୁନା ଯାଏସି ପହରା ଲଗ। ଆର୍ ବାଙ୍ଗ ଟୋ ଟାଙ୍ଗ ଟୋ କେଇ କରି ସୁନା ଯାଏସି ପହରା ଲଗ। ଏ ମୋର୍ ସୁରୁ ପିଲା ଗୋ, ସୁନା ନନ୍ଦର ବଲା ଗୋ ପିଲା, କଥାଟେ ପଚାରୁଛେଁ କହ। ମୋର୍ ସୁରୁ ପିଲା ଗୋ, ମୋର୍ ନନ୍ଦର ବଲା ଗୋ ବାବୁ, କଥାଟେ ପଚାରୁଛେଁ କହ। ନନୀ ଲୋ, ଇହାଦେ ପଡ଼ବା ପିଲାକେ ଚଡ଼କ ମାଇଲା ଲେଖାନ୍ ଲାଗବା, ପଲାବେ ଦେଖୁଥ। ନାଇଁ କାଁ? ଆର୍ ତୁମର ମା ମାମୁ କେତେ ଭାଇ ବହେନ୍ କହିଦେବ ନନ୍ଦର ବେଟା ଗୋ, ମତେ କହିଦେବ ନନ୍ଦର ବେଟା। ଆର୍ ତୁମର ମା ଆମର ବିହା ହେଇଥିଲେ କାହାକେ କହ ମତେ ସତ୍ କଥା। ଆର୍ ତୁମର ମା ମାନେ କେତେ ଭାଇ ବହେନ୍ କହିଦେବ ନନ୍ଦର ବେଟା ଗୋ, ମତେ କହିଦେବ ନନ୍ଦର ବେଟା। ଆର୍ ତୁମର ମା ମାନେ ବିହା ହେଇଥିଲେ କାହାକେ କହ ନନ୍ଦର ବେଟା। ତୁମର ମାଉସୀ ମାମୁ କେତେ ଜଣ, ତୁମର ବଡ଼ ମା ମାନେ କେତେ ଜଣ, ତୁମର ମା ମାନେ ଗୋ କେତେ ଜଣ? ଆର୍ ତୁମର ମାଉସୀ ମାମୁ କେତେ ଜଣ, ତୁମର ମା ମାନେ ଗୋ କେତେ ଜଣ, ତୁମର ବଡ଼ ମା ମାନେ କେତେ ଜଣ? ନନୀ ଲୋ, ଏ ନନୀ, ଗୁଟେ କଥା ଲୋ ବନି, କହମି ତ, ସେ ତାକର ମାଉସୀ ମାନେ, ତାକର ମା ମାନେ, ତାକର ବଡ଼ ମା ମାନେ କେତେ ଜଣ? ନାଇଁ କାଁ? ତାକର ମା ମାନେ ହେଟା ତ କଣାଟେ ବି ସର୍ ପାଏବା। ହେନ୍ତା କାଁ? ବାବୁରେ, କେନ୍ତା ବେଲେ ଜାଣିଛୁ କାଁ? ଦେଖ, ମୋର୍ ମା ମାନେ ଦୁଇଟା, ଗୁଟେ ଯଶୋଦା ଆର୍ ଗୁଟେ ଦେବକୀ। କାଁ ବୁଲୁଛୁ ଆମେ ଦେବା ଲାଗି? ଆରେ, ମୋର୍ ମା ନା ଦେବକୀ ଗୋ। ତୁମର ମା ନା ଦେବକୀ? ତୁମକୁ କାଣା ମାଗନୁ କାଁ? ଆମକୁ ଦେବ କାଁ ବୋଲି କହୁଛ କାଁ ବୋଲି? ନାଇଁ, ନାଇଁ, ମୋର୍ ମା ନା ଗୁଟେ ଦେବକୀ ଆର୍ ଗୁଟେ ଯଶୋଦା। ଯେ ତୁମର ବାପା ମାନେ ଯେନ୍ ଅଛନ୍ ଯେନ୍? ମୋର୍ ବାପା ବି ଯୁଡ଼େ। କାଣା? ଗୁଟେ ନନ୍ଦରୟା। ଆର୍ ଗୁଟେ? ଆର୍ ଗୁଟେ ବସୁଦେବ। ହେନ୍ତା କାଁ? ତୁମର ମାଉସୀ ମାନେ କେତେ ଜଣ, ତୁମର ମା ମାନେ ଗୋ କେତେ ଜଣ, ତୁମର ମା ମାନେ ଗୋ କେତେ ଜଣ? କହେଲା କଣା ହେବା କହ କହ। କହେଲା ସେ କୁଣା ହେବା କହ କହ। ସୁନା ନନ୍ଦର ପୁଅ ଗୋ, ମାୟା ପିଲା ଗୋ, ମତେ ପିଲା ଗୋ ବାବୁ, କଥାଟେ ପଚାରୁଛେଁ କହ। ନନୀ ଲୋ, ଗୁଟେ କଥା ଲୋ ବନି, କାଣା ଜାନିଛ? ଯେ ଯଦି ଇଟା କୃଷ୍ଣଚନ୍ଦ୍ର ଭଗବାନ ବଏଲେ, ତାଙ୍କର ମା ମାନେ କେତେଟା, ତାଙ୍କର ନାଁ ମାନେ କାଁ କାଁ ନା, ତାଙ୍କର ମାଉସୀ, ବଡ଼ମା କିମ୍ବା ତାଙ୍କର ମା, ସେଟା ତ ସମସ୍ତେ ବି ମା ଲାଗବେ ସମ୍ପର୍କରେ, ନାଇଁ କାଁ? ମାଉସୀ ବି ସେଟା ଗୋଟିଏ ବି ମା। ହେଲେ ତାଙ୍କର ବାପା ମାନେ ଅରିଜିନାଲଟା କିଏ କିଏ, ତାଙ୍କର ମାମୁଁ ମାନେ ଯେନ୍ ଅଛନ୍ ଯେନ୍, ହେ ଚନ୍ଦ୍ରସେନାଙ୍କୁ ଛାଡ଼ି କରି, ନା ଗୋ ମାମୁଁ, ହେ ଚନ୍ଦ୍ରସେନା କୃଷ୍ଣଙ୍କୁ ଛାଡ଼ି କରି, ମାନେ କଂସକୁ ଛାଡ଼ି କରି ତାଙ୍କର ଅରିଜିନାଲ ମାମୁଁ କିଏ କିଏ? ଇ କଥା ଯଦି ବୁଝେଇକିରି କହିଦେବେ ବୋଇଲେ, ତାପରେ ଆମେ ବିଶ୍ୱାସ କରମୁ। ଯ ବାବୁ ଘରକୁ କହ, ନା ହେଲେ ତମକୁ ପଡ଼ବା, ଜାଣିଛ କି ମେରହା ଆମର୍ ନିନିର୍ ଦାଇଲେ। ବାବୁରେ, କୃଷ୍ଣଙ୍କର ତାଙ୍କର ମା ମାଉସୀ କେତେ ଜଣ? ମା ମାଉସୀ କେତେ ଜଣ? ଆର୍ ଚନ୍ଦ୍ରସେନାକେ କଂସକେ ଛାଡ଼ିଦେଲେ, କୃଷ୍ଣଙ୍କର ଅରିଜିନାଲ ମାମୁଁ ମାନେ କିଏ କିଏ? କିଏ କିଏ? ହଁ। ଏଟା କହୁଛ। ତାଙ୍କର ନାଁ ମାନେ କାଁ କାଁ? ବାବୁରେ, ତାହେଲେ କହିଦେମା। ମୁଇଁ ତ ବୁଝାଇ କହିବି ପରା। ପରା, ପରା ନାଇଁ। ଆରେ ଖାଇବ କା, ଖାଇବ କା ମୋର ମୁଗ ବରା? ମୁଗ ବରା। ମୁଗ ବରା। ମୁଗ ବରା ଆମେ ନାଇଁ ଖାଉ, ଆମେ ବିରି ବରା ଖାଇସୁଁ। ହଁ। ନି ଖାଇବ, ଚୁଡ଼ାପାଲିଟା ଦେଖିଛ କାଁ? ଏଟା ଗୋଟେ ସାରୁ। ହଁ। ନାଇଁ, ନାଇଁ, ଚୁଡ଼ାପାଲିଟା ଯଦି ଯୁଡ଼େ ଖାଇଦେବ, କାଁ ବଲସନ୍ ହେଟାକେ? ଗହମ ବରା ନାଇଁ, ହେଟାକେ ଅଲଗା କହେସନ୍। Atom bomb. ଆର୍ ଭୁଲା ଦାଦା ଘର ଆଲୁ ଖାଇବ ଯେ। ବାବୁରେ, ମୁଇଁ ତ ବୁଝାଇ କହୁଛେଁ ପରା, ମୁଇଁ ତ ବୁଝାଇ କହୁଛେଁ ପରା ଗୋ ଶୁନୁ, ନାଗରୀ ହୀରା ଗୋ ମାଇ, ନାଗରୀ ହୀରା। ମୁଇଁ ତ ବୁଝାଇ କହୁଛେଁ ପରା, ମୁଇଁ ତ ବୁଝାଇ କହୁଛେଁ ପରା ଗୋ ଶୁନୁ, ନାଗରୀ ହୀରା ଗୋ ମାଇ, ନାଗରୀ ହୀରା। ବାବୁରେ, ମୋର୍ ମା ମାନେ କିଏ କିଏ ପ୍ରଥମରେ ଜନ୍ମ ହେଲେ? ମୋର୍ ମା ମାନେ କେତେଟା? ନାଇଁ କି ନି? ମାନେ ମୋର୍ ବଡ଼ ମା ମାନେ। ହେଲେ କିଏ କିଏ ପ୍ରଥମରେ ଜନ୍ମ ହେଲେ? ଆଗ ପ୍ରଥମରେ ଧୃତ ଦେବା, ପରେ ଶାନ୍ତି ଦେବୀ ଜନ୍ମିଲା ଗୋ, ପରେ ଶାନ୍ତି ଦେବୀ ଜନ୍ମିଲା। ଉପଦେବ ଶ୍ରୀ ଦେବା, ଜନ୍ମିଲା ଦେବ ରକ୍ଷିତା ଗୋ, ଜନ୍ମିଲା ଦେବ ରକ୍ଷିତା। ଏ ସହେ ଦେବୀ ଦେବ କାଁ ପରା। କାଁ କାଁ ବୋଲି ଯାବେ? ସହଦେବା ଦେବକୀଟି ପରା ବେ। ହେନ୍ତା କାଁ? ହଁ। ଓ ସହଦେବା ଆର୍ ଦେବକୀ। ଲାଷ୍ଟକେ ମୋର୍ ମା ଦେବକୀ। ଲାଷ୍ଟକେ ମୋର୍ ମା ଜନ୍ମ ହେଲା ଦେବକୀ। ହଁ। ମୋର୍ ମା ନା ଦେବକୀ ଗୋ ଆର୍ ଭୈରୀ। ବାବୁରେ, ଆଗ ପ୍ରଥମରେ ଧୃତ ଦେବା ଗୋ, ପରେ ଶାନ୍ତି ଦେବୀ ଜନ୍ମିଲା ରେ, ପରେ ଶାନ୍ତି ଦେବୀ ଜନ୍ମିଲା। ଉପଦେବ ଶ୍ରୀ ଦେବା, ଜନ୍ମିଲା ଦେବ ରକ୍ଷିତା ଗୋ, ଜନ୍ମିଲା ଦେବ ରକ୍ଷିତା। ସହଦେବା ଦେବକୀଟି ପରା, ସହଦେବା ଦେବକୀଟି ପରା, ଗୋ ନାଗରୀ ହୀରା, ନାଗରୀ ହୀରା। ଆରେ ବାବୁ, ନାତି ନାତେନ୍ ଦେଖା ତ ଲୁଟିଆ ଦେଖ ତ ଜଲ ପରକାର ହଉଛେ ମା ଗୋ। ଏ ମା, ତମେ ପରେ ଗୋ ବଡ଼ମା ହେଲନ। ବାବୁରେ, ଲାଷ୍ଟକେ ମୋର୍ ମା ଦେବକୀ ଜନ୍ମ ହେଲା। ମୋର୍ ମା ମାନେ ସାତଟା ଭଉଣୀ। ଲାଷ୍ଟକେ ମୋର୍ ମା ଜନ୍ମ ହେଲା, ମୋର୍ ମାକେ ଧରିକି ସାତଟା। ହେଲେ ମୋର୍ ମାମୁଁ ମାନେ କେତେଟା ଜାଣିଛ? ବାବୁରେ, କଂସ ଏବଂ ଚନ୍ଦ୍ରସେନାକେ ଛାଡ଼ି କରି ଅରିଜିନାଲ କୃଷ୍ଣଙ୍କର ମାମୁଁ କିଏ କିଏ? କିଏ ଗୋ? ଆଗ ଉପଦେବ ଶ୍ରୁ, ଆର୍ ଗୁଟେ କଥା ଇଆଡ଼େ ଶୁଣ। ବାବୁରେ, ମୋର୍ ମାର ପିଠି ଯେନ୍ ଜନ୍ମ ହେଲେ, ଆର୍ ସେ ମୋର୍ ମା ନୁହେଁ ସେ, ସରି, ବଡ଼ମା ନୁହେଁ ସେ ମା ହେବା। ହେ ଦେବକୀ ମନେ ମୋର୍ ମା ଯେନ୍ ସାତଟା ଭଉଣୀ, ମୋର୍ ବୁଆ ଏକଲା ବସୁଦେବ ବିହା ହେଇଥିଲା। ହଁ। ତମର ବୁଆ କେତେ ନାଇଁ ତାର ପରକୁତିଆ ଥିବେ? ସାତଟା, ସାତଟା ବିହା ହେଇଥିଲା। ହେତିର୍ ଗୁନୁ ତ ମୁଇଁ ଫେନ୍ ଆଠଟା। କେନ୍ତା ବୁଆ ତାକର ଯେ ସାତ ସାତଟା ମାହାଜି ରଖୁଛନ୍, ଦେଖ, ଶୁନ ଗାଁ ଲୁକେ। ପିଲାକେ ଦେଖ, ମୋର୍ ବୁଆ ସାତଟା ବିହା ହେଇଥିଲା କେନ, ମୁଇଁ ଆଠଟା ବିହା ହେଇଛେ। ଦ୍ୱାରିକାରେ ଅଷ୍ଟପାଦ ଡବଲ ଶ୍ରୀକୃଷ୍ଣଙ୍କର ଅଛନ୍, ମାନେ ଆଠଟା ସ୍ତ୍ରୀ। ବୋଇଲେ ଗୁଟେ ବଢ଼ି କରି, ଜାନିଛ କେନି? ଗୁଟେ ବଢ଼ି କରି ତାକର ବୁଆ ସାତଟା ବୋଇଲେ ଏଇ ପିଲା ଆଠଟା। ବୋଇଲେ ବାପର ଘିନୁ ପୁଅ ଆର୍ ମାର ଘିନୁ ଝି ଯେନ୍। ହଁ, ଇଟା ଯେ ପିଲା ଆଠଟା। ବାବୁରେ, ସେ ଚାରଟା ମାମୁ କିଏ କିଏ ମୋର? ଚାରଟା ମାମୁ ଆର୍ ସାତଟା ମା କୃଷ୍ଣଙ୍କର। ଆଗ ଦେବଦାନ ଉପଦେବ, ତୃତୀୟ ହେଲା ସୁଦେବ ଗୋ, ତୃତୀୟ ହେଲା ସୁଦେବ। ଦେବବର୍ଦ୍ଧନ ଚତୁର୍ଥ, ଦେଖ ଯାଇ ଭାଗବତରେ, ଦେଖ ଯାଇ ଭାଗବତ। ଦେବଦାନ ଉପଦେବ, ତୃତୀୟ ହେଲା ସୁଦେବ ଗୋ, ତୃତୀୟ ହେଲା ସୁଦେବ। ଦେବବର୍ଦ୍ଧନ ଚତୁର୍ଥ, ଦେଖ ଯାଇ ଭାଗବତରେ, ଦେଖ ଯାଇ ଭାଗବତ। ବଢ଼ି ଭାବି କୁନା ଲେଖେ ପରା, ବଢ଼ି ଭାବି କୁନା ଲେଖେ ପରା ରେ ଶୁଣ। ନାଗଲି ହୀରା ଗୋ ମାଇ ଗୋପର ସୋନା। ବାବୁରେ, ସାତଟା ମା ଆର୍ ଚାରଟା ମାମୁ। ବାବୁରେ, ହେଲା ବେଲେ ମାନେ ହେକେ କହ, କବାଟଟା ଖୋଲିବେ। ହେଲା କି ନି ଗୋ? ନନୀ, ଏ ନନୀ, ନାଇଁ ମାନ, ନାଇଁ ମାନେ କାଁ ସେ ଫିରି ଯା, ଫିରି ଯା ପହଲା ବେଲକେ ଦେଖୁଛ କି ନା, ଟିକେ ଟିକେ ଉତ୍ପାତ ହେଇ ମରି ଯାଉଛନ୍ ଯେ। ଗୁଲଗୁଲା ନାଇଁ କରୁ, କାଣା କେନ୍ତା କର୍ମା ଜାନିଛ? ଇଟା ଗୁଟେ ବୁଦ୍ଧି ଦରକାର। ଆମେ କାଁ କର୍ମୁ ଜାନିଛ? ଇଆଡ଼େ ଶୁନ, ତୁମର ଦାଦା ତ ଘରେ ନାଇଁ ନ। ଆବାର ତକ୍ ଟାକିଥାଉ ଟିକେ, ନେଇ ଯାଉ ଘରକେ, କାଁ କାଣା ମିଲେ ନାହେଲେ ନାଇଁ ଖତର ନ। ଆର୍ ଖୁଣ୍ଟରେ ବନ୍ଧି ନେମ। ଯେ ଦଉଥିମା ଯେ, ଦଉଥିମା ଯେ। ଠୁକମା ନ ଧରିକି ନାଇଁ। ଆମେ କୁଟୁଥିମୁ ଯେ, କୁଟୁଥିମୁ ଯେ, କୁଟୁଥିମୁ ନ। ଦେଖୁଛ କି ନି ଆଶା, ସତେ ଖାଇବାଟା ଦେବେ କାଁ ସେ ବୋଲୁଥିବେ। ହେନ୍ତା ନାଇଁ ସେ। ଆର୍ ସମସ୍ତ ଉତ୍ତର ଶୁଣି ନ ରାଧିକା। ଆର୍ ମୌନ ହଇନା। କବାଟ ଭାଙ୍ଗିଣ ପଶିଲେ ଶ୍ରୀକୃଷ୍ଣ। ଆହେ ରାଧିକା କୂଳେ ବସିଲେ। ଏ ଦେଖ ପ୍ରଭାତ ସମାଜ କି ମନୋହର ରେ। ମୋର ଦାମୋଦର। ଆଗୋ, ସେ ଛୁଆକେ ଆନ ଇଆଡ଼େ। ଆନ ଗୋ, ସେ ଛୁଆକେ ଆନ। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ମୋର ଦାମୋଦର। ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ରୋହନ ବାଗ ସେଇ ଶିଶୁପୁତ୍ରଙ୍କୁ ରାଧା କୃଷ୍ଣ କଟି ପରମାୟୁ ଦେଇଥାନ୍ତୁ ଆନନ୍ଦ ଭଗବାନ। ହରି ବୋଲ। ଧନ ଜନ ଗୋପାଳ ହୋଇ ପରିପୂର୍ଣ୍ଣ କରନ୍ତୁ ଆନନ୍ଦ ଭଗବାନ। ହରି ବୋଲ। ସେଇ ମା ସୁରେଶ୍ୱରୀ ମା ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ ଭଗବାନ। ହରି ବୋଲ। ଆଭି କୁମାର। ହରି ବୋଲ। ଆରେ ନନ୍ଦ ଘର ପୁତ୍ର ୟାତ ଆସ ଯିବା ଦେଖିଲୁ। ଆସ ସଖୀ ରେ ମିତ, ଆସ ସଖୀ। ଆରେ ନନ୍ଦ ଘରେ ପୁତ୍ର ୟାତ ଆସ ଯିବା ଦେଖିଲୁ। ଆରେ ନନ୍ଦ ଘରେ ପୁତ୍ର ୟାତ ଭାଇ ରେ। ଆରେ ନନ୍ଦ ଘରେ ପୁତ୍ର ୟାତ ଆସ ଯିବା ସଖୀ ରେ ମିତ, ଆସ ସଖୀ ରେ ମିତ, ଆସ ସଖୀ। ଆର୍ ଧନ୍ୟ ରାଧା କୃଷ୍ଣ ଧନ୍ୟ, ଆର୍ ପୂର୍ବେ ଶିଶୁ, ପୂର୍ବେ କରିଥିଲା ପୁଣ୍ୟ, ପୂର୍ବେ କରିଥିଲା ପୁଣ୍ୟ। ଆର୍ ଧନ୍ୟ ରାଧା କୃଷ୍ଣ ଧନ୍ୟ, ଏ ଶିଶୁ ପୂର୍ବେ କରିଥିଲା ପୁଣ୍ୟ, ପୂର୍ବେ କରିଥିଲା ପୁଣ୍ୟ। ପ୍ରହ୍ଲାଦ ଘରେ ପୁତ୍ର ହୋଇଅଛି ପୁଣ୍ୟ। ପ୍ରହ୍ଲାଦ ପୁତ୍ର ହୋଇଅଛି ସତ ଗୁଣୀର। ଆସ ସଖୀ ରେ ମିତ, ଆସ ସଖୀ ରେ ମିତ, ଆସ ସଖୀ। ଆଗୋ ଧନ୍ୟ ଗୋ ଦେବକୀ ଧନ୍ୟ, ଆଗୋ ଜନ୍ମ କରିଥିବା ପୁଣ୍ୟ ଗୋ, ଜନ୍ମ କରି କଲୁ ପୁଣ୍ୟ। ଆର୍ ଧନ୍ୟ ଗୋ ଦେବକୀ ଧନ୍ୟ, ଆର୍ ଜନ୍ମ କରି କଲୁ ପୁଣ୍ୟ ଗୋ, ଜନ୍ମ କରି କଲୁ ପୁଣ୍ୟ। ଆରେ ଗୋପ ନଗରୀ ନୁକା ଡାକିବାକୁ ସଖୀରେ, ଗୋପ ନଗରୀ ଉଳୁକା ଡାକିବାକୁ ଆଖିରେ। ଆସ ସଖୀରେ ମିତ, ଆସ ସଖୀରେ ମିତ, ଆସ ସଖୀ। ଆରେ ଜୟ ମା ଗୋ ସୁରେଶ୍ୱରୀ, ଜୟ ମା ଦକ୍ଷିଣ କାଳୀ ଗୋ, ଜୟ ମା ଦକ୍ଷିଣ କାଳୀ। ଆରେ ଜୟ ମା ଗୋ ସୁରେଶ୍ୱରୀ, ଆରେ ଜୟ ମା ଗୋ ଦକ୍ଷିଣ କାଳୀ ଗୋ, ଜୟ ମା ଗୋ ଦକ୍ଷିଣ କାଳୀ। ଆଗୋ ଘଣ୍ଟ ଘୋଡ଼ାଇ ରଖିବୁ ତୋର ପଛ ଆଖି। ଆଗୋ ଘଣ୍ଟ ଘୋଡ଼ାଇ ରଖିବୁ, ପାଦ ତଳେ ରଖିବୁ। ଆସ ସଖୀରେ ମିତ, ଆସ ସଖୀ ଗୋ ମିତ, ଆସ ସଖୀ। ଆଗୋ ଧନ୍ୟ ମାଟି, ଆଗୋ ଧନ୍ୟ ଗ୍ରାମ ମାଟି ମାତା। ଧନ୍ୟ ଗ୍ରାମ ମାଟି ମାତା। ଆଗୋ ଜନ୍ମ ଦେଲୁ ରେ ବିଧାତା, ଜନ୍ମ ଦେଲୁ ରେ ବିଧାତା। ଆଗୋ ଧନ୍ୟ ଗ୍ରାମ ମାଟି ମାତା। ଆରେ ଜନ୍ମ ଦେଲୁ ରେ ବିଧାତା, ଜନ୍ମ ଦେଲୁ ରେ ବିଧାତା। ଆଗୋ ଏ ମାଟିରେ ରଖିଥିବୁ ତୁଇ ସତେ ରଖି ଗୋ। ଏ ମାଟିରେ ରଖିଥିବୁ ତୁଇ ସତେ ସାକ୍ଷୀ ଗୋ। ଆସ ସଖୀରେ ମିତ, ଆସ ସଖୀରେ ମିତ, ଆସ ସଖୀ। ନନ୍ଦ ଘରେ ପୁତ୍ର ଜାତ ଆସ ଯିବା ଦେଖି। ନନ୍ଦ ଘରେ ପୁତ୍ର ଜାତ ଆସ ଯିବା ଦେଖି। ପ୍ରହ୍ଲାଦ ଘରେ ପୁତ୍ର ଆସ ଯିବା ଦେଖି ରେ। ଆସ ସଖୀରେ ମିତ, ଆସ ସଖୀରେ ମିତ, ଆସ ସଖୀ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ରାଧା କୃଷ୍ଣ ନାଁ ଗାଉଥିଲେ। ରାଧା କୃଷ୍ଣ ନାଁ ଗାଉଥିଲେ। ରାଧା କୃଷ୍ଣ ନାଁ ଗାଉଥିଲେ। ରାଧା କୃଷ୍ଣ ନାଁ ଗାଉଥିଲେ। ନାଇଁ ଛୁଇଁ ପାରେ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ। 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 ବୋଲେ ପୂର୍ଣ୍ଣମାସୀ କି ଜୟ। ବୋଲେ ରାଧା କୃଷ୍ଣ କି ଜୟ। ବୋଲେ ମା ସୁରେଶ୍ୱରୀ କି ଜୟ। ବୋଲେ ମା ମହେଶ୍ୱରୀ କି ଜୟ। ବୋଲେ ଗ୍ରାମର ଦେବା ଦେବୀ କି ଜୟ। ଶ୍ରୀ ଡିଲେଶ୍ୱର। ହାଁ? ଓ ଜଲେଶ୍ୱର। ସେଇ ଜଲେଶ୍ୱର ଶିଶୁପୁତ୍ରଙ୍କୁ ରାଧା କୃଷ୍ଣ କଟି ପରମାୟା ଦେଇ ଥାନ୍ତୁ ଆନନ୍ଦ ଦେବାର। ହରି ବୋଲ। ସେଇ ମା ସୁରେଶ୍ୱରୀ ମା ମହେଶ୍ୱରୀ ଘଣ୍ଟ ଘରେ ରଖି ଥାନ୍ତୁ ଆନନ୍ଦ ଦେବାର। ହରି ବୋଲ। ତାଙ୍କ ଚରଣାବତରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ ଦେବାର। ହରି ବୋଲ। ସେଇ ମା ସରସ୍ୱତୀ ମା ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧି ରାଗ ନିଅନ୍ତୁ ଆନନ୍ଦ ଦେବାର। ହରି ବୋଲ। ଏହିପରି ଗ୍ରାମର ଦେବାଦେବୀ ମାଟି ମାତା ଏଇ ଶିଶୁପୁତ୍ରଙ୍କୁ ସୁଖମୟ ରଖିଥାନ୍ତୁ ଆନନ୍ଦ ଦେବାର। ହରି ବୋଲ। ତାଙ୍କର ସପରିବାର ସୁଖମୟ ରହିଥାନ୍ତୁ ଆନନ୍ଦ ଦେବାର। ହରି ବୋଲ। ତାଙ୍କର ମାତା ପିତାଙ୍କର ଯଶ ରଖୁ ଆନନ୍ଦ ଦେବାର। ହରି ବୋଲ। ଧନ ଜନ ଗୋପାଳ ହୋଇ ପରିପୂର୍ଣ୍ଣ ଆନନ୍ଦ ଦେବାର। ହରି ବୋଲ। ଆଉ ଏକବାର। ହରି ବୋଲ। ଆଉ ଏକବାର। ହରି ବୋଲ। ବୋଲେ।